ଆମର୍ ଭୂତି ବାଲେ ଆସ୍ଲେ ଆରୁ ଇଟା ପଲା ମାରୁଛନ୍, ଦେଖି ପାରୁଥିବେ ଆପଣମାନେ କେନ୍ତା ପଲା ମାରା ଯାଏସି ଯେ ଦେଖ। ଇଟା ଦେଖି ପାରୁଥିବ, ମୁଇଁ ପଲାକେ ବୁଡ଼ି ଆର୍ ନଉଛେ। ଇଟା କେନ୍ତା ହିର୍ ନେ ନଉଛେ। ତୁମର୍ ଆଡ଼େ ପଲା ବୁଡ଼ି କରି ନେସ କି କେନ୍ତା ନେସ ଯେ କହେବ। ମୁଇଁ ତ ବହୁତ ଓଜନ ଲାଗୁଛେ, ବହୁତ ଧନ୍ୟବାଦ ଅଛି। ଇଆଡ଼େ ଦେଖି ପାରୁଥିବ, ପୁରା ଇଟା ରାସ୍ତା ନେ ଯାଉଛେ। ଇଟା ଦେଖି ପାରୁଛ ତ କେନ୍ତା ଜାଗା ନେ ମୁଇଁ ଯାଉଛେ, ସାପ୍ ବି ଥିଲେ ଜାଣି ନାଇଁ ପାର ଇଟା। ଇଟା ଆମେ ଏବେ କପର୍ ଦଉଛୁଁ, ଦେଖି ପାରୁଥିବ। ଏବେ ଇଟା ରୁପୁଛନ୍। ଏବେ ମୁଇଁ ଘରକେ ଯାଉଛେଁ, ନାସ୍ତା ଟିକେ କରବାର୍ ଅଛେ। ନାସ୍ତା ଆନି ଦେଇଛନ୍ ବୋଲିକରି କଲ୍ କରିଥିଲେ ତ, ଇଟା ମୁଇଁ ନାସ୍ତା ଖାଇବାକେ ଏବେ ଘର୍ ଯାଉଛେଁ। ଚାଲ ତମକେ ଦେଖାମି। ଇଟା ମୁଇଁ ପଲା ଧରେଇ ସାରଲା ପରେ ଆସ୍ଲି ଆରୁ ଇଟା ମୁଇଁ ଟିଫିନ୍ ଖାଉଛେଁ। ଟିଫିନ୍ ଖାଇ ସାରଲେ ଫେର୍ ଥରେ ଯିବି ମୁଇଁ ପଲା ଧରାବା। ଚାଲ ଖାଇମା ଟିଫିନ୍ ଟିକେ। ଇଟା ସିଙ୍ଗଡ଼ା ଅଛେ। ଆରୁ ଇଟା ବରା, ତରକାରୀ। ଏଇଠି କରି ଏନେ ଡାଲମା ଯୋଡ଼ିକେ ସାଇଡ୍ ନେ ରଖିଦେମା। ତାପରେ ଦେଇଦେମା। ଚାଲ, ତମେ ବି ଖାଅ ଆର୍ ମୁଇଁ ବି ଖାଉଛେଁ। ବହୁତ ଭୋକ୍ କରିଥିଲା ନା। ଖାଇମି ଖାଇମି ବୋଲୁଥିନି ବହୁତ ବେଲୁ, ହେଲେ ନାଇଁ ଆସି ପାରୁଥି। ଭଲ୍ ଲାଗୁଛେ। ଖାଇ ସାରଲେ ଫେର୍ ଥରେ ଯିମି କାମ୍ କରବାକେ। ନାସ୍ତା ଖାଇ ସାରଲା ପରେ ଇଟା ଆସ୍ଲି ଆର୍ ମୁଇଁ ଇଟା ପଲାକେ ଧରଲି ଆର୍ ଏବେ ଭିତରକେ ଟିକେ ଯାଉଛେଁ। କେନ୍ତା କାଦୋ ହେଇଛେ ଯେ ଦେଖି ପାରୁଥିବ ଆପଣମାନେ। ଭିତରକେ ଗଲି ଆର୍ ଇଟା ଏବେ ଗୁଟେ ଗୁଟେ କରି ଇଟା ଫିକୁଛେଁ ସବୁ ସାଇଡ୍ ଆଡ଼େ। ଇଆଡ଼େ ଆଡ଼େ ନେଇନା, ସିଆଡ଼େ ଇଟା ଫିକୁଛେଁ। ପୁରା ମସ୍ତ ଲାଗ୍ସି ଏନ୍ତା କାମ୍ କରବାକେ। ଦେଖି ପାରୁଥିବ ଏନ୍ତା ଫିକୁଛେଁ ଯେ। ତମେ ବି କରସ କେଁ, କହେବ ମତେ କମେଣ୍ଟ ନେ। ପଲା ଦି ସାରଲି ଆରୁ ଏବେ ଘରକେ ଯାଉଛେଁ ମୁଇଁ ପଖାଲ ଖାଇ, ଦେଖି ପାରୁଥିବ। ଏବେ ଇଟା ମୁଇଁ ଆସ୍ଲି ଆରୁ ପଖାଲ ଖାଉଥିଲି। ବହୁତ ହଇରାଣ ଲାଗୁଥିଲା। କଡି ସାଙ୍ଗେ ଖାଉଛେଁ ପଖାଲ। ପୁରା ଭଲ୍ ଲାଗୁଛେ। ଖରା ଯେନ୍ତା ହଉଛେ ଯେ ଅଂଶୁଘାତ ବି ହେଇଯିବା। ମତେ ତ ଭଲ୍ ବି ନାଇଁ ଲାଗୁଥେ ନା, ପଳେଇ ଆସିଲି। ଖାଇ ସାରିଲା ଟିକେ ରେଷ୍ଟ ନେବି, ତାପରେ ଯିବି। ଖାଇ ସାରିକରି ଆସ୍ଲି ଆର୍ ଦେଖୁଛେଁ ଯେ ସବୁ ରୁପି ସାରିଥିଲେ ନେ, ଦେଖି ପାରୁଥିବ। ଇଟା ଦୁଇ ଲୋକ୍ ଥିଲେ ନେ, ସବୁ ଗଲେ ନେ ପରେ। ଇଟା ରୁପି ସାରିଲା ପରେ ମୁଇଁ ଘରକେ ଯାଉଛେଁ। ଘରକେ ପହଞ୍ଚିଲା ପରେ ଗାଧା ଗୁଧି କରବି ଆରୁ ଖାଇକରି ରେଷ୍ଟ ନେବି ଟିକେ। Yeah.